ହାଏ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ବଡ଼ମାନଙ୍କୁ ଜୁହାର ଆଉ ସାନମାନଙ୍କୁ ମୋର୍ ବହୁତ ସାରା ଭଲ୍ ପାଇବାର୍। କେନ୍ତା ଅଛନ୍ ଆପଣମାନେ? ଆମେ ସମସ୍ତେ ବହୁତ ଭଲ୍ ଅଛୁଁ। ଗଧଲ ଗୁଲୁ, ଗଧଲ ଗୁଲୁ, ଗଧ, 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 ଗଧ। ତ ଚାଲୁନ୍, ଭିଡିଓକେ ଷ୍ଟାର୍ଟ କର୍ମା। ବହୁତ ସାରା ସ୍ୱାଗତ କରୁଛେଁ ମୁଇଁ ମୋର୍ ଭିଡିଓରେ ଆପଣମାନଙ୍କୁ। ତ ଇଟା ଆମର୍ ଗଧଡ଼ୋ ସାନ ପଢ଼ି ନାଇଁ ଗଲା ଆଜି। ଆଜି ଶନିବାର ଅଛେ ତ କଧରି ଦେଲା କାଏଁସେ ଟିକେ। ତ ଇହାଦେ ଇଟା ଆଜ୍ଞା ଯାଇଥିଲେ ଭୁବନେଶ୍ୱର, ତ ସାମାନ ଆନିଛନ୍, କାଣା କାଣା ଆନିଛନ୍ ଯେ ମୁଇଁ ଦେଖୁଛେଁ ଆର୍ ଆପଣମାନଙ୍କର୍ ସାଙ୍ଗେ ବି ଟିକେ ସେୟାର କରବାର୍ ଲାଗି ମନ୍ ହେଲା ତ ସେୟାର କରିଦଉଛେଁ। ଦେଖୁନ୍, ଇଟା ଲିଚୁ ବଲ୍ କହିଥିଲି ମୁଇଁ, ଲିଚୁ ବଲ୍ ଆନିଥିଲେ। ଏଥିରେ ସେ ଯେନ୍ କାନ୍ ଯେନ୍ ପୁଛି ହେସନ୍ ନାଇଁ, ହେଟା ଫ୍ରି ଦେଇଛେ ପରେ। ତ ଇହାଦେ ଗୁଟେ ବଢ଼ିଆ ଜିନିଷଟେ ମୁଇଁ ଦେଖାମି। ଦେଖୁନ୍, ଲ୍ୟାମ୍ପ ଲେଖେନ୍ ଲାଇଟ୍ ଇଟା, ଯେନ୍ ସୋଲାର୍ ଲାଇଟ୍ ନାଇଁ କେଁ, ଲ୍ୟାମ୍ପ ଲେଖେନ୍ ଲାଇଟ୍। ବଢ଼ିଆ ଲାଗ୍ଲା ମତେ। ଦେଖିଥିନି ମୁଇଁ ତ କହିଥିନି, ଥରେ ଯାଇଥିନି ମୁଇଁ ଦେଖିଥିନି, ତ କହିଥିନି ଆନିଦେଇଥିଲି। ଦେଖୁନ୍ କେନ୍ତା ଭଲ୍, ମତେ ତ ଭଲ୍ ଲାଗ୍ଲା, ଆଶା କରୁଛେଁ ଆପଣମାନଙ୍କୁ ବି ଭଲ୍ ଲାଗ୍ବା। ଲ୍ୟାମ୍ପର ବାଗିର୍ କେତେ ପ୍ରକାରର ଲାଇଟ୍ ଜଲୁଛେ। ଏଇଟା ଗୁଟେ ପ୍ରକାର ଜଲଲା, ଦୁଇ, ତାପରେ ତିନ୍, ଚାର୍, ପାଞ୍ଚ, ଛଅ, ସାତ୍। ସାତ୍ ପ୍ରକାରର ଜଲୁଛେ। ଲାଇଟ୍କେ କିନ୍ଦରେ ଧଲା ଏଇଟା ତାର୍ ତଲେ ଯେନ୍ ଅଛେ କେଁ, ହେଟାକେ କିନ୍ଦରାତେ ଗଲେ ଜଲତେ ଯାଉଛେ। ମତେ ବଢ଼ିଆ ଲାଗ୍ଲା, ପୁରା ଖୁସି ଲାଗିଗଲା ଲାଇଟ୍ଟାକେ ଦେଖିନି ଯେ। ସୋଲାର୍, ୱାଓ! ତ ବଢ଼ିଆ ଲାଗ୍ଲା ମତେ ଲାଇଟ୍ଟା। କେନ୍ତା ଲାଗ୍ଲା ଯେ ମତେ ନିଶ୍ଚିତ ଭାବେ କମେଣ୍ଟ କରିକରି କହେବେ। ଇ ଲାଇଟ୍ଟା ମୋର୍ ବହୁତ ଦିନ ଥିଲା ଆନିଦେବ ବୋଲି। ଦେଖ, ଟେବୁଲ୍ରେ ଲ୍ୟାମ୍ପ କରି ଥୁଇଲେ ବି ହେବା, ଲାଇନ୍ ଗଲେ ଜଲାଲେ ବି ହେବା। ଆକ୍ଚୁଆଲି ଏଇଟା ସୋଲାର୍ ଲାଇଟ୍ ଏ। ଖରାରେ ଚାର୍ଜ କରିକିରି ଜାଲବାଟା, ଲାଇନ୍ ଫାଇନ୍ ଗଲେ ବି ଆରାମସେ ଜାଲିଦେଲୁ, ଥୁଇଦେଲୁ। ତ ଆଜି ଲାଇଟ୍ଟା ଦେଖିକିରି ଜହ ଉସତ୍ଟେ ଲାଗଲା। ଆଉ କାଣା କାଣା ଆନିଛନ୍ ଯେ ଚେକ୍ କର୍ମା। ଆକ୍ଚୁଆଲିରେ ମୁଇଁ ନୁହେଁ ଦେଖବାର୍ ତାଲି, ଏଇଟା ଆପଣଙ୍କର୍ ସାଙ୍ଗେ ଯେନ୍ କ୍ୟାମେରାକେ ଅନ୍ କରିଛେଁ ଆର୍ ମୁଇଁ ବି ଦେଖୁଛେଁ। କାମ୍ ବୁତା ସାରିଲେ, ଛୁଆମାନଙ୍କୁ କାମ୍ ସାରିଲେ ହିଁ ଯେନ୍ ଜିନିଷ୍ ହେଲେ ବି ଦେଖିହେସି, ନାହେଲେ ତ ଦେଖି ନାଇଁ ହୁଏ। ତ ଆକ୍ଚୁଆଲି କିନି ସେ ଯେନ୍ ବିନୋଦ ଟେକ୍ସଟାଇଲ୍ ଯେନ୍ ଜାଗାରେ ଅଛେ, ହେ ହୋଟେଲରେ ହିଁ ସବୁଥର ରହେସନ୍, ଯେଭେ ବି ଯାଏସନ୍। ଆଉ ସେ ତାକର୍ ବେଗ୍ ନେଇକିରି ଆଏସନ୍, ଯେନ୍ ସାମାନ ବି ନେଇଥିସନ୍। ଇଟା ବୋଧେ ମାୟା। ମାୟା ତ ମୋର୍ ପୁରା ଫେଭରାଇଟ୍ ଏ। ନୁନ୍ ମିର୍ଚା ଚୁରି ଦେବ ଆର୍ ମାୟା ଖାଇଲେ ବଢ଼ିଆ ଲାଗ୍ସି। ତ ମୁଇଁ ସବୁ ଥର ମାୟା ଅନେଇ କରସିଁ। ଯେତେ ଥର ବି ଯାଇସନ୍, ମାୟା ମୋର୍ ଲାଗି ହିଁ ମାୟା। ଗୁଟେ ମାୟା ଖାଇଲେ ପୁରା ପେଟ୍ ପୁରି ଯିବା। ଯେନ୍ ବଡ଼୍ ବଡ଼୍ ମାୟା ନାଇଁ ମିଲସି କାଁ, ହେଟା ପୁରା ପାଚିଗଲାଟା ଭଲ୍ ନାଇଁ ଲାଗେ, ଟିକେ ଟାଣୁଆ ଟାଣୁଆ ଥିବା ବଢ଼ିଆ ଲାଗ୍ସି। ଆରୁ ମୁଇଁ ଯେନ୍ ଭୁବନେଶ୍ୱର ଯାଇଥିନି ତ ଫ୍ରୁଟ୍ସ ମାନକର୍ ଭିଡିଓ କରିଥିନି, ଯେନ୍ ମାନେ ମୋର୍ ଡେଲି ଭିଉଅର୍ସ ଆଏ, ସେମାନେ ତ ଜାନିଥିବେ, ଦେଖିଥିବେ, ଏତେ ସାରା ଫ୍ରୁଟ୍ ବସିଥିସି ଭୁବନେଶ୍ୱରରେ ଯେ ପୁରା ଦେଖିକିରି କେନ୍ତା ଲାଗ୍ବା। ଯେନ୍ ଆଡ଼େ ଦେଖବ ଫଲ୍ ମୂଲ୍ ସବୁ ଗଦା ହେଇଥିବା, ଯେନ୍ ଆଡ଼େ ଦେଖବ, ଯେନ୍ ଆଡ଼େ ଦେଖବ, ଲିଚୁ ଦେଖବ, ସପୁରୀ ଦେଖବ, ମାୟା, କଦେଲ୍, ଅଙ୍ଗୁର୍, ସେଉ ତ କିଏ ପଚରୁଛେ, ପୁରା ଯେତେଟେ ଯେ ମସ୍କିଲ୍ ଏ। ଆଉ ଗୁଟେ ଦେଖିନି ଅକଲିଆ ଜିନିଷଟେ ବଲୁନ୍, ଆମର୍ ଇଆଡ଼େ ତ ନାଇଁ ମିଲେ। ଆଉ ପୁରା କିନି କଞ୍ଚା। ଇହାଦେ ଇଟା ଆମ୍ ଦେଖାମି, ଦେଖୁନ୍, କେଜି ପରେ 250 ଟଙ୍କା। ୱାଓ, ମତେ ଏତେ ବଢ଼ିଆ ଲାଗଲା କଞ୍ଚା ଆମ୍, ଖରା ମାସ୍କେ ପୁରା ସୁର୍ ଲାଗିଗଲା। ଦେଖୁନ୍, ପୁରା ଟାଣ୍ ଲାଗୁଛେ, ପୁରା କଞ୍ଚା ଆମ୍। ନୁନ୍ ମିର୍ଚା ଚୁରିକିରି ଖାଇବାର୍ ଅଛେ ଖାଲି। ଦୁଇଟାକେ ଇଟା 1200 ବୋଲୁଥିଲେ, କେଜିର୍ ଉପରେ ଅଛେ, 250 ଟଙ୍କା ପରେ କେଜି। Wow, wow, wow! ଆଉ ମିଠା ତ ଆନିଥିଲେ, ବାକି ମିଠା ସକାଲର୍ ଭିଡିଓ ଇଟା ନୁହେଁ ସେ, 8:30 ହେଇଥିଲା, ମୁଇଁ ଭିଡିଓଟା ବନେଇଥିଲି, ଇଟା ମାନେ ନାଇଁ ଫାଡ଼ିଥାଇନ। ବାକି ମିଠା ମୁଠି ଯେନ୍ ଆନିଥିଲେ କାଣା କାଣା, ସେଟା ଛୁଆମାନଙ୍କୁ ଜଲଖିଆ ସାଙ୍ଗେ ଖୁଏଇକିରି ବଟେଇଛେଁ। ଇଟା ଆଜ୍ଞାକୁ ମୁଇଁ ପଚରଉଥିଲି ଯେ କେଜି କେତେ ଟଙ୍କା ଦେଲ, ଆଉ ଇଟା ଟାଣଟା ପାଚଲାଟା ଥିଲା କାଁ, ପାଚଲାଟା ଅଧା ଆନିଥିତ, ଟାଣଟା ଅଧା ଆନିଥିତ ବୋଲି ହେଟା ମୁଇଁ ପଚରଉଛେଁ। ଆଉ ଇଟାର୍ ଇହାଦେ 4 ବଜେ ଯାଏଁ ଖାଏମା। ଏ ତ କାମରେ ବିଜି ଆର୍ ସମସ୍ତେ ଛୁଆମାନେ ବି ଇଆଡ଼େ ସିଆଡ଼େ ଯିବେ, ତ ହେଥିର୍ଲାଗି ଥୁଇ ଦଉଛେଁ ମୁଇଁ। ଆଉ ଯେଭେ ବି ଯାଏସନ୍ କିନି ବହି ଆନସନ୍, ବିଭିନ୍ନ ପ୍ରକାରର ବହି ବଲୁନ୍, ଛୁଆକର୍ ବହି ହଉ କି ତାକର୍ ବହି ହଉ କି ଯାଣା ବି ହଉ, ଆନସନ୍। ମୁଇଁ ଏଇଟା କଥା ଲାଗୁଥିଲି ଆଜ୍ଞାର୍ ସାଙ୍ଗେ, କାଏଁ ସେ କାଣା କାଣା ଗୁଟେ କହିକରି ଯେ। ଆଉ ନେଇଯାଇଛେଁ ମୁଇଁ ହେଟା କାଣା ଯେନ୍ ଗୁଟେ ନେଇଯାଇଛେଁ। ତାପରେ ଦେଖୁନ୍, ଇଟା ହରିବଂଶ ଆଉ ଚାଣକ୍ୟ ନୀତି। ଇଟା ହଉଛେ ଚାଣକ୍ୟ ନୀତି। ଚାଣକ୍ୟର ବହି ପଢ଼ଲେ କିନି ବଢ଼ିଆ ଲାଗ୍ସି, ଭଲ୍ ଭଲ୍ ଶିକ୍ଷା ମାନେ, ଚାଣକ୍ୟ ଯେନ୍ ବାକ୍ୟ ଯେନ୍ ବୋଲସନ୍ ନାଇଁ, ଭଲ୍ ଭଲ୍ ଶିକ୍ଷା ଥିସି, ଭଲ୍ ଲାଗ୍ସି ଚାଣକ୍ୟ ବହି ପଢ଼ଲେ। ଇଟା ଆଉ ଥରେ ଭାଗବତ ଆନିଥିଲେ, ଆଉ ଥରେ ହେନ୍ତା ଯେଭେ ବି ଯାଏସନ୍, ତଲି ରୋଡ଼ରେ ପରେ ବଏସି, ସିଆଡ଼େ ଗଲେ କିନି ଆନସନ୍। ଆଉ ଦେଖୁନ୍, ଆର୍ ଗୁଟେ ଜିନିଷ୍ ମୋର୍ ଲାଗି ଆନିଛନ୍ ଚଷମା। ଚଷମା କେନ୍ତା ଲାଗଲା ଆପଣମାନଙ୍କୁ ବି କହେବେ, ମତେ ତ ଭଲ୍ ଲାଗଲା। ଲଙ୍ଗ୍ ଡ୍ରାଇଭ୍ରେ ଯିବ ବୋଲେ ଚଷମା ଚୁଷମି ପିନ୍ଧଲେ କିନି ଭଲ୍ ଲାଗ୍ସି, ନାହେଲେ ଆଖିରେ ପାଏନ୍ ପଶସି। ତ ସବୁ ଦେଖା ଦୁଖି ସଇଲା ଆର୍ ମୁଇଁ ଇଟା ପଲେଇ ଆଇଛେଁ କିଚେନ୍‌କେ। ଆଉ ଏଟା ଟିକେ ମୁଇଁ ଭାଜୁଛେଁ କଡି ଭଜା ବାସି ଭାତ୍ ଖାଇବାର୍ ଲାଗି। ତ ତେଲ୍ ପକେଇ ଦେଇକି ସୁର୍ଷୋ ପକେଇଦେଲି, ଲେସୁନ୍ ପକେଇ ଦଉଛେଁ। ଲେସୁନ୍ ଟିକେ ଲାଲିଆ ହେଇ ସାରିଲା ପରେ କିନି ତାର୍ ଉପରେ ଏଟାକେ ମିର୍ଚା ପକେଇଦେମି। ଆଉ କଡି ଭଜା ବାସି ଭାତରେ ଖାଇଲେ କିନି ବଢ଼ିଆ ଲାଗ୍ସି, ପୁରା ବଢ଼ିଆ ଲାଗ୍ସି, ଟିକେ ରଞ୍ଚି ନାଇଁସେ, ପୁରା ଭଲ୍ ଲାଗ୍ସି। ତାପରେ ଦେଇ ଦଉଛେଁ ମୁଇଁ ପିଆଜ୍, ଆଉ ପିଆଜ୍‌କେ ଭାଜି ଦେମି। ଆଉ କଡିକେ ମୁଇଁ ଯେନ୍ ଘିନି ଆନିଥିସୁଁ, ରଖିଛେଁ ଗୁଟେ ଜାଗାରେ, ପାନି ଦେଇକି ରଖିଛେଁ, ସେଟାକେ ପୁରା କଟକଟା କରି ଚିପି ଚିପି ଏଥିରେ ପକେଇଦେମି। ଲେସୁନ୍‌କେ କିନି ପତଲା ପତଲା କି ଲମ୍ବା ଲମ୍ବା କରି କାଟଲେ ପିଆଜର ସାଙ୍ଗେ ପୁରା ମିଶିଯିବା, ହେନ୍ତା କି ନ କାଟିଥିନି। ତ ପିଆଜ୍ ମୋର୍ ଭଜା ହଉଛେ। ଆଉ ତାପରେ ମୁଇଁ କଡିକେ ଦେଇ ଦଉଛେଁ। ତେଲ୍‌ରେ ଏକା ଟିକେ ସେ ଭାଜି ହେଇଯିବା। ଏଇଟା ତ ବିଲକୁଲ୍ କିଛି ନାଇଁ ହେବାର୍ ତାଲି, ପିଆଜ୍, ଲେସୁନ୍ ଆରୁ ମିର୍ଚା ଯେନ୍ ଭଜା ହେଇଛେ, ତାପରେ କଡିକେ ଟିକେ ବି ଭାଜି ଦଉଛେଁ। ପୁରା ପାନି ମରବାର୍ ତକ୍ କିନି ଭାଜି ଦେବେ। ପାନି ଅଂଶ ତାର୍ ବିଲକୁଲ୍ ବି ନାଇଁ ରୁହେ, ପୁରା ଫଡ଼ଫଡ଼ା କରି ଭାଜି ଦେମି। ଆଉ ଟିକେ ପାନି ମରି ସାରିଲା ପରେ ତାର୍ ଉପରେ ମୁଇଁ ପାତଲଘଣ୍ଟାକେ ଦେମି। ତ କଡି ଭଜା କାହା କାହାକେ ଭଲ୍ ଲାଗ୍ସି ଯେ ବତାବେ ତ। ମତେ ତ ଭଲ୍ ଲାଗ୍ସି ବାବୁ। ବାସି ଭାତରେ ଯଦି ଖାଏବ କି ଗରମ୍ ଭାତରେ ବି ଯଦି ଖାଏବ କିନି, ଭଲ୍ ଲାଗ୍ସି। ଛତି ଭଜା ବାଗିର୍ ପୁରା ଲାଗିଯାଏସି, ରାନ୍ଧି ଜାନ୍ଲେ ବଲୁନ୍ ତ। ପୁରା ସାଧା ରାନ୍ଧ୍ମି, ବିଲକୁଲ୍ ବି ହେନ୍ତା ଇଆଡ଼ର୍ ସିଆଡ଼ର୍ ମସଲା ମୁଇଁ ନାଇଁ ଦିଏଁ, ପସନ୍ଦ ନାଇଁ କରେଁ ଇଆଡ଼ର୍ ସିଆଡ଼ର୍ ମସଲା ଦେବାର୍ ଲାଗି। ତ ଭିଡ଼ିଓ ସାଙ୍ଗମାନେ ଲାଷ୍ଟ ତକ୍ ଦେଖିବେ। ଭିଡ଼ିଓ ଭଲ୍ ଲାଗଲେ ପ୍ଲିଜ୍ ଲାଇକ୍, କମେଣ୍ଟ, ସେୟାର କରବାଟା ବିଲକୁଲ୍ ବି ନାଇଁ ଭୁଲବେ। ତ ଏଥିର୍ ଉପରେ ମୁଇଁ ପାତଲଘଣ୍ଟା ଦେଖୁନ୍ ଦେଇ ଦଉଛେଁ। ପାନି ମରି ସାରିଲା ଭିତରୁ ପାତଲଘଣ୍ଟା ଦେମି, ଆଉ ଏଟାକେ ଫେର୍ ଭାଜ୍ମି କଡ଼କଡ଼ିଆ ହେବାର୍ ତକ୍। ଆଉ ଲାଷ୍ଟକେ ମସଲା ଦେମି। ତ ଏନ୍ତା ଥିଲା ଆଜିର ଭିଡ଼ିଓ। ଆଉ କାଣା କହେମି, ଇଟା ତ ଆମର ହାଉସ୍ ୱାଇଫ୍ ମାନଙ୍କର୍ ଲାଇଫ୍, ରନ୍ଧା ଘରୁ ଘରକେ, ଘରୁ ରନ୍ଧା ଘରକେ, ଇଟା ହିଁ ଆମର ହାଉସ୍ ୱାଇଫ୍ ମାନଙ୍କର୍ ଲାଇଫ୍ ଏ। ତ ଦେଖୁନ୍, ଟିକେ ପରେ ଇଟା ହଲ୍ଦି ଦେଇ ଦେଇଛେଁ ମୁଇଁ। ହଲ୍ଦି ଖାଲି ଦେଇ ଦେଇଛେଁ, ମସଲା ଗୁଣ୍ଡ ମାନେ ନାଇଁ ଦେବାର୍ ତାଲି, ପଛେ ଦେମି। ଆର୍ ପୁରା କଡ଼କଡ଼ିଆ ହେଇକରି ଭଜା ସରିଯାଇଛେ। ଆଗରୁ ହଲ୍ଦି ଦେଇଦେଲେ କିନି ଲଟକି ଯାଏସି କେନ୍ତା ଯେ, ମୁଇଁ ହେଥିର୍ ସବୁ ଭଜା ସରିଲେ ଦେମି। ଆଉ ସବୁ ମସଲା ମସଲି ଦେଇକି ଥାଲି ଟିକେ ଢାକିଦେମି, ସେଥିରେ ମିକ୍ସ ହେଇଯିବା। ଆଉ ବିଲକୁଲ୍ ବି ପାତଲଘଣ୍ଟା ବିଲେଇ ବିଲେଇ ଭଲ୍ ଲାଗ୍ସି। ଆର୍ ଫଲା ଫଲା ହେଇଥିଲେ ମତେ ଭଲ୍ ନାଇଁ ଲାଗେ। ଯାଁ ତୁନ୍ ବି ହଉ କିନି, ଫଲା ଫଲା ଯଦି ହେଇଥିବା ବିଲକୁଲ୍ ବି ଭଲ୍ ନାଇଁ ଲାଗେ। ଦେଖ, ପାନି ବିଲକୁଲ୍ ନାଇଁ, ପୁରା କଡ଼କଡ଼ିଆ ହେଇଗଲାନ। କଢ଼େଇ ଯେନ୍ କଲା ନାଇଁ ହେଇଛେ କେଁ, ଆଗରୁ ମୁଇଁ ହେଟା କାଣା ଗୁଟେ ଭାଜ୍ନି, ତାର୍ ପରେ ସେଟାକେ ଉଞ୍ଚିକିରି ଏଥିରେ ଏଟା ଭାଜ୍ନି କିନି, ତ ଟିକେ କଲା ବାଗିର୍ ହେଇଯାଇଛେ। ହେଇଗଲା ମୋର୍ କଡ଼କଡ଼ିଆ। ଦେଖଲେ ତ ସାଙ୍ଗମାନେ, ଭୁଦୋ ମାସେ କେନ୍ତା କଞ୍ଚା ଆମ୍ ମିଲୁଛେ ଯେ, ବଢ଼ିଆ ଲାଗ୍ବା, ମସ୍ତ ଲାଗ୍ବା ନୁନ୍ ମିର୍ଚାର୍ ସାଙ୍ଗେ ଖାଲି। ଆଜି ପୁରା ଖରା ମାସ୍କେ ସୋର୍ ଲାଗି ଯାଉଛେ। ଆଉ ଭିଡ଼ିଓଟା ଏତ୍କି ଏଣ୍ଡ କରୁଛେଁ, ଦେଖାମା ଫେର୍ ନେକ୍ସଟ ଭିଡ଼ିଓରେ। Bye bye.